ତ ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ନନ୍ଦିନୀ ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍କେ। ଆଉ ଜାନିଛନ୍, ଆଜି ବିଡ଼ ବାଡ଼ ସବୁ କାମ୍ ଚାଲିଛେ, ଭାବଲି ଭିଡିଓଟା ଷ୍ଟାର୍ଟ କରିଦେସି। କାମ୍ ମାନେ ଏତେ ରହୁଛେ ଆଉ ନାଇଁ କର୍ନା। ଆଜି ସଣ୍ଡେ ବୋଲେ ମାର୍କେଟିଂ ଯିମା, ମାର୍କେଟିଂରେ କାଣା ହଉଛେ ଦେଖମା। ଫିଲହାଲ ରୁଟି ବନେଇକି ପଲେଇ ଯାଏସି, ନାସ୍ତା ପାଣି ସବୁ ସରଲେ ହିଁ ଭଲ୍ ଲାଗ୍ସି, ନହେଲେ ରହିଯିବା ବୋଲେ ଆଉ ନାଇଁ କରନ। ଆଉ ଆଜି ସକାଲୁ ସକାଲୁ ଦେଖୁନ୍ କେତେ ଖରା, ସିଆଡ଼ୁ ପୁରା ହାଉ କରୁଛେ। ଆଉ ଇଆସିନେ ଦେଖୁନ୍, ନାସ୍ତା ନେଇଛେଁ। ଇ ଛୁଆ କହୁଛେ ପେଟ୍ ଚିଉଛେ, ସେ ଛୁଆ କହୁଛେ ପେଟ୍ ଚିଉଛେ। କାଁ କର୍ମି ମୁଇଁ ବୁଝି ନାଇଁ ପାରବାର୍। ଏକ୍ଚୁଆଲିରେ କେତେ ଦିନ ହେଲା ନା ଆମ ଘରେ ଡେଲି ଡେଲି ସବୁଦିନ ପ୍ରାୟ ଏଇଟା ମାନେ ହେଇଗଲା ନା ମାସେ ପାଖାପାଖି, ମୋର୍ ଦିହ ଖରାପ, ତାର୍ ଦିହ ଖରାପ, ତାର୍ ଦିହ ଖରାପ, ଡେଲି। ଆଜି ମତେ ଟିକେ କାଲି ଠାନୁ ଫ୍ରି ଲାଗଲା, ନିନିକେ ପେଟ୍ ଚିଉଛେ, ସାନ୍ ନିନି ବି କହୁଛେ କାଲି ରାତିରୁ ଭଲ୍ ନାଇଁ ଲାଗବାର୍। କାଣା ହଉଛେ ଏକ୍ଚୁଆଲି ମୁଇଁ ବୁଝି ନାଇଁ ପାରବାର୍। ଏବେ ପ୍ରାୟ ଆମର୍ ତାଙ୍କର୍ ଦିହ ଖରାପ, ତାଙ୍କର୍ ହାତ୍ ଗୋଡ଼ ସବୁ ପେନ୍ ହଉଥିଲା ସବୁ, ମାନେ କାଲି ପୁରା ଜର୍ ଆନବାର୍ ବେଲାନ ସେ ଯେନ୍ତା ହାତ୍ ଗୋଡ଼ ଚିଉଥିଲା, ଏଇଟା ମାନେ ପୁରା ଟାନି ଦେଇଥିଲା ଗୋଡ଼ ମାନେ ଯେ ସେ ପୁରା ହଇରାଣ ହେଇକି ଆସିଲେ ଆଉ କାଲି ନାଇଁ ଖାଇ ଶୋଇ ପଡ଼ିଲେ। କାଣା ହଉଛେ ମୁଇଁ ବୁଝି ନାଇଁ ପାରବାର୍। ପେଟ୍ ଚିଉଛେ। ଆଉ ଦେଖୁନ୍, ଇଆଡ଼େ ଇ ବସଲାନ ପେଟ୍ ଚିଉଛେ ବୋଲି, ସିଆଡ଼େ ସେ ଶୋଇଛେ ପେଟ୍ ଚିଉଛେ ବୋଲିକିରି। ମୁଇଁ ନାସ୍ତା ଆନିଛେଁ, କାଁ ବୋଲି ଖାଇବ କୁହ ତ? ପେଟ୍ ଚିଉଛେ ଦୁଇ ଲୋକ ବୋଲିକି ଦୁହି ଛୁଆ ଶୋଇଲେନ। କେନ୍ ଆଡ଼େ ହେମି ଯେ ମୁଇଁ ବୁଝି ନାଇଁ ପାରବାର୍। ଇଟାକେ ବି ଦେଖୁନ୍। କାଣା କର୍ମି ଏକ୍ଚୁଆଲିରେ? କେନ୍ତା କର୍ମି କହ, କେନ୍ ଆଡ଼େ ହେମି? ଆଉ ଇହାଛିନି ଦେଖୁନ୍, ନିନି ମାନକେ ଉଷ ଖୁଆଇ ଦେଇଥିଲି। ତାର୍ ପରେ ଭଲ୍ ଲାଗଲା ବୋଲିକିରି କହିଲେ ଘଣ୍ଟେ ପରେ ଯେ ସାନ୍ ନିନିକେ ଭଲ୍ ଲାଗଲା ବୋଲିକିରି କହିଲା ବୋଲେ ତାକେ ଇଟା ଦେଖୁନ୍ ଚାହା ଆଉ ରୁଟି ତାକେ ଖୁଆଇ ଦଉଛେଁ। ସେ ତରକାରୀ କିଛି ନାଇଁ ଖାଏ। ଆଉ ଇଟା ବଡ଼୍ ନିନି ନାଇଁ ଖାଏ ବୋଲୁଥିଲା, ତାକେ ଜବରଦସ୍ତି ଧରିକି ବସିଛେଁ କି ତୁଇ ଖା ବୋଲିକିରି, ଟିକେ ଖା, ଉଷ ଖା ବୋଲିକିରି। ସେ ନାଇଁ ଆଗେ ବୋଲୁଛେ, ପେଟ୍ ପେନ୍ ହେଲେ ଆପଣମାନେ ତ ଜାନୁଥିବେ। ଆଉ ଇଟା ଦେଖୁନ୍, ମୁଇଁ ବଇଛେଁ, ନିନି ମୋବାଇଲ୍ ଛିନିକିରି ସେ କହୁଛେ କାଣା ଖାଉଛ ବୋଲିକିରି। ଆଉ ଇଟା ନିନି ତାକେ ଏକ୍ଚୁଆଲି ବିଲକୁଲ ଭଲ୍ ନାଇଁ ଲାଗୁଥିଲା। ଆଉ ତାକେ ଦେଖୁନ୍, ତାକେ ଦେଖିକିରି ତାର୍ ହିସା ଅହଙ୍କାର, ସେ କହୁଛେ ମତେ ବି ଖୁଆଇ ଦିଅ, ମତେ ଭଲ୍ ନାଇଁ ଲାଗବାର୍ ବୋଲିକିରି ତାର୍ ନାଟକ ଚାଲୁ କରିଦେଇଥିଲାନ। ଆଉ ସେ ତରକାରୀରେ ଖାଉଛେ ବୋଲେ ଏ ଚାହା ସାଙ୍ଗେ। ଆଉ ଇଆଡ଼େ ଦେଖୁନ୍, ମୋର ଅଣ୍ଡା ସିଝେଇ ଦେଇଥିଲି। ଆଉ ଜହ୍ନି ଇଟା ବାରିଆଡ଼ୁ ବାପା ଆନିଥିଲେ ଜହ୍ନି, ଭାବୁଥିଲି ତାକେ ସନ୍ତଲିମି ବୋଲିକି। ଦେଖୁନ୍, ଇଟା ପୋକ୍ ହେଇଯାଉଛେ, ମାନେ ସରି, ପୋକ୍ ତ ନାଇଁ ହେବାର୍, ଖରାପ ହେଇଯାଉଛେ। ପାଣି ବର୍ଷା ଯେନେ ଆସୁଛେ କିନି, ସେନେ ପାଣି ପଡ଼ିକି ଖରାପ ହେଇଯାଉଛେ। ଆଉ ଇଟା ଦେଖୁନ୍, ମୁଇଁ ନିନିକେ ପାର୍ଲର ନେଇକି ବାହାରିଲି, ଯେତ୍କି ବେଲେ ତାର୍ ବାଲ୍ଟା ପୁରା ଆଖିରେ ପଲେଇ ଆଉଛେ, ସେଥିର୍ ଲାଗି। ଆଉ ଆମର୍ ଦୁଇ ଲୋକର୍ ନାଟକ ଦେଖୁନ୍, ପୁରା ଗୁଟେ ଉଡ଼ନିକେ ଦୁଇ ଲୋକ ଭୂତ ମେତର ହେଇକି ଉଡ଼ିକି ଯାଇଥିଲୁ। ଇଟା ପହଞ୍ଚି ଗଲୁ। ଆଉ ଦେଖୁନ୍, ସେ ବାଲ୍ କାଟି ହଉଛେ, ସେ ତାକେ କିଛି ହି ଫରକ୍ ନାଇଁ ପଡ଼େ, ସେ ଯେତ୍କି ଜାଣା କଲେ ବି। ଆଉ ସେ ଫିର୍ କହୁଛେ କି ମତେ ଇନ ବାଲ୍ ଧୁଇ ଦିଅ। ସେ ୟୁଟ୍ୟୁବରେ ଦେଖିକିରି ଯାଇଥିଲା, ସେ କହୁଛେ ମତେ ଇନ ଧୁଇ ଦିଅ, ମୁଇଁ ଇନ ଧୁଇ ହେଇକିରି ଯିମି, ଗାଧେଇକିରି ଯିମି। କେତେବେଲେ କହୁଛେ ବିସ୍କୁଟ ଖାଇମି। ଆଉ ପୁରା ତାର୍ ନାଟକ ଚାଲିଥିଲା। ଏଟା ଦେଖୁନ୍, ତାର୍ ବାଲ୍ ପୁରା କାଟିଦେଲେ ଆଉ ଭଲ୍ କରି କାଟସନ୍, ବହୁତ ଭଲ୍ ଲାଗ୍ସି। ଇନ ହିଁ ମୁଇଁ ଇ ପାର୍ଲରରେ ହିଁ ଶିଖୁଥିଲି ଦିଦି ପାଖେ, ବୋଇଲେ ମୁଇଁ ପ୍ରାୟ ମୁଇଁ ଇନକେ ହିଁ ଆଏସି ଆଉ ବହୁତ ଭଲ୍ କରି କରସନ୍, ସେଥିର୍ଲାଗି ମୁଇଁ ବି ଆଇବ୍ରୋ ଟିକେ କରିଦେସି। ଆଉ ଦେଖୁନ୍, ସାମାନ ପତର୍ ଦେଖେଇକିରି କିନି ସେ କହୁଛେ ମୋର୍ ମମିକେ ସୁନା ଦିଅ, ଲିପଷ୍ଟିକ୍ ଦିଅ, ସବୁ ଦିଅ ବୋଲିକିରି ସେ ତାର୍ କହୁଥିଲା। ଆଉ ଲାଷ୍ଟରେ କିନି ଦେଖୁନ୍, ସେ ଆଇବ୍ରୋ କର୍ମି ବୋଲିକିରି ବାହାରିଥିଲା, ବୋଇଲେ ଦିଦି କହିଲେ, ଚାଲ୍ ତତେ ଟିକେ ଇଟା ଛୁଏଇଁ ଦେସି, ତାର୍ ଖ୍ୱାହିଶଟା ପୁରା ହେବା ବୋଲିକିରି। ଦେଖୁନ୍, ଛୁଏଇଁ ଦେଲା ଯେ ସେ ପୁରା ଖୁସ୍। ଘରେ ଆଇକିରି ସମସ୍ତଙ୍କୁ କହୁଥିଲା କି ମୁଇଁ ଆଇବ୍ରୋ କଲି ବୋଲିକିରି। ସେ ଦେଖୁନ୍, ଦେଖି ବି ହଉଛେ, ମୁଇଁ ଇଟା ଆଇବ୍ରୋ କଲି ବୋଲିକିରି, ଆଉ ଦେଖୁନ୍ ବହୁତ ଭଲ୍ ହେଇଛେ ବୋଲିକି ସେ କହୁଛେ। ତାର୍ ପାପା ପଲେଇ ଯାଇଥିଲେ ବୋଇଲେ ଆମେ ଗାଜର୍ ମାନେ ନାଇଁ ନେଇଥାଇ ଇ ହପ୍ତା, ମୁଇଁ ନାଇଁ ଯାଇଥାଇ, ପେଟ୍ ପେନ୍ ହଉଥିଲା ଛୁଆମାନକେ ବୋଲିକିରି ମୁଇଁ ପଲେଇ ଯାଇଥିଲି, ଛୁଆମାନକେ ନୁ ରହିଯାଇଥିଲି, ସରି। ଆଉ ଏଇଟା ଦେଖୁନ୍, ଆମେ ଯାଇଥିଲୁ ବୋଇଲେ ଘିନି, ମୋର୍ ଚପଲ ଛିଡ଼ି ଯାଇଥିଲା, ଆକ୍ଚୁଆଲିରେ ଖୁଲି ଯାଇଥିଲା। ମାର୍କେଟରୁ ଏଇଟା ଘିନିକିରି ପଲେଇ ଆଇଲୁ ମୁଗଫଲି ଏଇଟା ମାନେ। ଆଉ ଇନ ଆନଲି କି ନିନିକି ଇଟା ଗୁଧେଇକିରି ପଲେଇ ଆଇଲିନ, ଧରିକିରି ପଲେଇ ଆଇଲି ଯେ ସେ ତାର୍ ନାଟକ କରୁଥିଲା। ଆଉ ଦେଖୁନ୍ ତାର୍ ଟି-ସାର୍ଟ, ସେ ତାର୍ ନିଜରଟା ନାଇଁ ପିନ୍ଧବାର୍, ତାର୍ ଦିଦିରଟା ସବୁ ପିନ୍ଧି ଦଉଛେ। ତାର୍ଟା ରଖା ହେଇଥିଲା ସବୁ ଭଲ୍ ଭଲ୍ ଟି-ସାର୍ଟ ମାନେ ବୋଲିକିରି ରଖିଦେଇଥିଲି। ସେ ଏବେ ବି ପିନ୍ଧୁଛେ। ଦେଖୁନ୍, ସେ କେତେ ବଡ଼୍ ହଉଛେ, ସେଟାକେ ସେ ପିନ୍ଧୁଛେ, ତାକେ ଭଲ୍ ଲାଗୁଛେ। ସେ ଭିତରେ ସେ ହଜି ଯାଉଛେ, ହେଲେ ବି ତାକେ କିଛି ଫରକ୍ ନା ପଡ଼ବାର୍। ଯେତ୍କି ଜାଣା ହେଲେ ବି କଲେ ମୁଇଁ କହୁଛେ ସେଇଟା ହିଁ ପିନ୍ଧମି ବୋଲୁଛେ, ଆଉ ସେ ଗୁଟେକେ ହିଁ ଭୁଇ ଆନୁଛେ ସେ। ଆଉ ଏଇଟା ଦେଖୁନ୍, ମୁଇଁ ଅଣ୍ଡାଟା ଯେହେତୁ ସିଝେଇ ଦେଇଥିଲି, କିଛି ନାଇଁ କରିଥେ ଆଉ ପଲେଇ ଯାଇଥିଲି ବୋଲେ ଏଇଟା ମସଲା କଷବାର୍ ଲାଗି, ସରି, ଅଣ୍ଡା ଲାଗି ବୋଲି ମୁଇଁ ମସଲା ବାଟି ପଲେଇଥିଲି ଆଉ ତାର୍ ସାଙ୍ଗେ ପିଆଜ୍ ସବୁ କାଟି ଦଉଥିଲି। ଲେଟ୍ ହେଇଯାଇଥିଲା, 12:30 ହେଇଯାଇଥିଲା, ସେଥିର୍ ଲାଗି ଆଉ ମୋବାଇଲ୍ ଧରବ ବୋଲେ ତ ନାଇଁ ହୁଏ, ବହୁତ୍ ଲେଟ୍ ହେଇଯିବା। ଆଉ 1 ବଜେ ଛୁଆମାନକେ ଖାନା ଦବ, ଭଲ୍ ନାଇଁ ଲାଗବାର୍ ଛୁଆମାନକେ ବୋଲେ ତ ଆଉ ଟିକେ ଛୁଆମାନଙ୍କର ଆଡ଼େ ଯିବ, ଇଆଡ଼େ ନିଜେ ଘାଣ୍ଟି ହବ। ଆଉ ସେଟା ଦେଖୁନ୍, ସେ ଦାଦା ଗୁଟେ ଲେସ୍ ଘିନି ଦେଇଥିଲେ ପାର୍ଲର ଗଲା ବେଲେ, ବୋଲେ ସେ ଧରିକି ବୁଲୁଛି। ଆସିନେ ଦେଖୁନ୍, ପାର୍ଲରରୁ ପଲେଇ ଆଇଲି, ଆଉ ମୁଇଁ ବି ଟିକେ ଆଇବ୍ରୋ କରିଦେଇଛେ ଦେଖୁନ୍। ଆମ କାଲି କଳା ଲଗେଇଥିଲେ ଯେ ଟିକେ ଟିକେ ଲାଗିଛେ ଏବେ ତକ୍ ଉପର ତଲ୍। ଆଉ ଇଆଡ଼େ ମୁଇଁ ବସେଇଛେ ଜହ୍ନି ଆଉ ଭାତ। ଆଉ ଏବେ ଟାଇମ୍ ହେଲାନ 1:30। ଏଇଟା ଆମ ବାବୁ। ଆଜି ନିନି ଆମ ବାବୁ ହେଇଗଲା ନା ବେଟା? ହଁ। ହଁ, 1:30 ହେଇଗଲାନ, ରନ୍ଧା ସରିଗଲାନ, ମୋର୍ ଭାତ ବି ନାଇଁ ବନେଇଥାଇ, ପଲେଇଥିଲି ଏକ୍ଚୁଆଲିରେ। ନାଇଁ ଦୁଷବାର୍, ମୋର୍ ଆଇବ୍ରୋ ଟିକେ ଟିକେ ଥିଲା, ବାକି କାଢ଼ଲା ବେଲକେ ଏତେ ବାହାରଲା ପୁଆ। ଯେନ୍ ଜଲୁଛେ ଯେ ଆଉ ନାଇଁ କହନ। ଆସିନି ବାରିଆଡ଼ୁ ଜହ୍ନି ଅନା ହେଇଥିଲା, ଜହ୍ନି ସନ୍ତୁଲା ବସେଇ ଦେଇଛେ, ଜହ୍ନି ମୋର୍ ବସିଛେ, ଇଆଡ଼େ ଭାତ କେତେବେଲେ ହେବା କେ ଜାନି, ଆଜି ତ 2:30 ବାଜିଯିବା ଖାଉ ଖାଉ। ଆଉ ଇହାଛିନି ଦେଖୁନ୍, ମୋର୍ କଢ଼େଇର କଲେକ୍ସନ୍ କେତେ ଅଛେ। ସବୁ ମଇଲା ଜୁଇଲା ହେଇକି ସବୁ ପଡ଼ିଥିଲା, ମାଟି ଫାଟି ହେଇକିରି ୟୁଜ୍ ନାଇଁ କରବାର୍ ଜହ ଲୁହା କଢ଼େଇରେ ବନଉଛେଁ ବୋଲେ। ଆଉ ଏଟା ଦେଖୁନ୍, ବଡ଼୍ ନିନିକେ ଭଲ୍ ଲାଗଲା ଟିକେ ବୋଲେ ସେ କହେଲା, ମୁଇଁ ଫ୍ରିଜରେ ପାଣି ଅଛେ, ସଫା କରିଦେମି ବୋଲେ, ଯେନ୍ତା ଇ ସାନ୍ଟା ପୁରା ଧରିକି ପଲେଇ ଆଇଛେ। ମୁଇଁ ବି ସଫା କରମି, ବାକି କାଣା ସଫା କରମି ବୋଲେ ସେ କନଫ୍ୟୁଜ୍ ହଉଛେ। ମୁଇଁ କହିଲି, ଯା ଡ୍ରେସିଂ ଟେବୁଲ୍ ସଫା କରିଦେ। ହେଲେ ସେ କହୁଛେ, ନାଇଁ, ମୋ ଆପା ଜାଣା କରୁଛେ, ମୁଇଁ ସେଇଟା କରମି ବୋଲିକିରି ସେ ଜିଦି କରୁଛେ। ଦେଖୁନ୍, ସେ ଯେତ୍କି ଜାଣା କଲେ ହେଲେ ବି ଲାଷ୍ଟରେ କପଡ଼ା ଫାଡ଼ିଦେଲି ବୋଲେ ସେ ଯାଇଛେ କବାଟ ପୁଛି। ହେଲେ ତାର୍ ମନଟା ଅଛେ ଫ୍ରିଜ୍ ସେ ପୁଛବା। ଯେତ୍କି ମନା କଲେ ହେଲେ ନାଇଁ ମାନେ, ସେ ଖାଲି ଇଆଡ଼େ ଆକା। ଦେଖୁନ୍, ଇଟା ନେଲ୍ ପଲିସ୍ଟା ଦେଖିଦେଲା ସେ ଯେନ୍ତା ଫିର୍ ଜିଦି କରୁଛେ। ତାକେ ଫିର୍ ପିଟମି ବୋଲିକିରି କହିଲି ବୋଲେ ଦେଖୁନ୍, ସେ ତାର୍ ନିଜେ ନିଜେ ବାଲ୍ ଗିଚି ହଉଛେ। ଆଉ ଇଆଡ଼େ ଆସଲି ମୁଇଁ ରାନ୍ଧି, ମୋର୍ ଜଲି ଯାଇଥିଲା ଅଣ୍ଡା ଆକ୍ଚୁଆଲି। ଏଟା ବାସନ୍ କିଛିଟା ଥିଲା ବୋଲେ ଲଗେଇ ଦଉଛେଁ। ତାର୍ ବାଦ୍ ଦେଖୁନ୍, ଏଟା ସବୁ ପନିପରିବା ଅନା ହେଇଥିଲା, ଯେହେତୁ ମାର୍କେଟିଂ କରା ହେଇଥିଲା, ରଖବ ଯେନ୍ତା ହେଲେ ବି। ମୁଇଁ ଏଟା କିନି ଧୁଇକିରି ନାଇଁ ରଖବାର୍, ଧୁଇକି ରଖଲେ ଖରାପ୍ ହେଇଯାଉଛେ। ଏଇଟା ଦେଖୁନ୍, ମୋ କୁନୁ କୁନୁ କଙ୍କଡ଼, କଙ୍କଡ଼ କାଙ୍କଡ଼ କିଏ ଜାନି। ଆଉ ଏଇଟା ଦେଖୁନ୍, ଫଲ୍ କହିଲେ ଅରେଞ୍ଜର ପତା ନାଇଁ ଭାଇ କି କାଣା ଯେ ବହୁତ ଖଟା ଲାଗ୍ସି ବୁଆ, କିଏ ଖାଏବା? ମୁଇଁ ତ ଖାଏନି। ଇହାଛିନି ମୋର୍ ମୁଡ୍ ପେନ୍ ହଉଛେ, ଏସିଡ୍ ହେଇଯାଉଛେ। ଆଉ ଏଟା ମୂଲା, ମୁଗଫଲି। ବେଶୀ ତୁନ୍ ଶାଗ୍ ନାଇଁ ଆନବାର୍, ସେଥି କାଁ କରିକି କୁନ୍ଦ୍ରୁ ବାହାରୁଛେ ଘରେ। କୁନ୍ଦ୍ରୁ ଝୁଲର୍ ତ ଏବେ ବନ୍ଦ ହେଇଗଲା, କୁନ୍ଦ୍ରୁ ଇଟା ସବୁ ବାହାରୁଛେ, ଜହ୍ନି ମାନେ, ସେଥିର୍ଲାଗି ଜହ ନାଇଁ ଆନି। ଆଉ ଏଟା ଦେଖୁନ୍, ସଫା ହେଇଗଲା ଫ୍ରିଜ୍ ବୋଲେ ରଖା ହେଇଛେ। ଆଉ ଏଟା ଭାଇ ଆସିଥିଲା ଆଜି ବୋଲେ ସେ ନେଇକିରି ଆସିଥିଲା ପକୋଡ଼ି ଆଉ ଏଇ ସବୁ ଜିଲେବି ମାନେ ଆନିଥିଲା ବୋଲେ ଦେଖୁନ୍, ସେ ଖାନା ପିନାରେ ତାର୍ ଛୁଆମାନେ ତାଙ୍କର୍ ଚାଲୁ ହେଇଗଲେ। ଆଉ ଭାଇ ସିଆଡ଼େ ବସିଛେ, ତାକେ ନାଇଁ, ସେ କହିଲା ମତେ ନାଇଁ ଦେଖା ବୋଲିକିରି। ଆଉ ଦେଖୁନ୍, ଜିଲେବି ଆମ ଫେଭରେଟ୍ ଏ, ସେ ଧରିକି ଆଇଥିଲା ଜିଲେବି ଆଉ ପକୋଡ଼ି ବୋଲେ ସେଟା ଆମର୍ ଖାନା ଚାଲୁ ହେଇଗଲା ଖାଇକିରି। ଏଟା ଦେଖୁନ୍, ଯେହେତୁ ଭାଇ ଆସିଥିଲା ବୋଲେ ଚିକେନ୍ ଟିକେ ଅନା ହେବା ଯେନ୍ତା ହେଲେ ବି, ଆପଣମାନେ ଜାନିଛନ୍। ଏଟା ଗୁଟେ ଆଡ଼େ ଭାତ୍ ବସିଛେ ଆଉ ଗୁଟେ ଆଡ଼େ ମୋର୍ ଚାଲୁ ହେଇଗଲା ମସଲା ପିସା, ଚିକେନ୍ ବନାବାର୍ ଲାଗି ସବୁ ଜିନିଷ୍ ରେଡି। ଆଉ କିନି କିଏ ଗୁଟେ ଆସ୍ଲେ ଘରେ କାମ୍ କରୁଥିବ କିନି, ପୁରା ଜଲ୍ଦି ଜଲ୍ଦି କଲା ବେଲେ କିନି ବହୁତ୍ ଟେନସନ୍ ଲାଗିଯାଏସି। ଆଉ ଦେଖ, ମୋ ଭାବ୍ ପଲେଇ ଆଇଲା। କେତେ କରବ, କେନ୍ ଆଡ଼େ କଲା ବେଲେ କିନି ଧ୍ୟାନ୍ ଇଆଡ଼େ କଲା ବେଲେ ସିଆଡ଼େ ଧ୍ୟାନ୍ ପଲେଇ ଯାଏସି। ମନ ମିର୍ଚି ପାଉଡର୍ ନାଇଁ ଥାଇ ବୋଲେ ସାଙ୍ଗେ ସାଙ୍ଗେ ଯାଇକିରି ଦେଖୁନ୍ ମିର୍ଚା ପାଉଡର୍ଟେ ଧରିକି ଆସ୍ଲି। ଆଉ ଏଟା ଫିର୍ ଦଉଛେ। ମିର୍ଚା ପାଉଡର୍ ସରି ଯାଇଥିଲା, ମୁଇଁ ଭୁଲି ଯାଇଥିଲି। ରାତି 10 ବଜେ ସୋର୍ କରିକି ଯାଇକିରି ନେଇକି ଆଇଲି। ଆଉ ଦେଖୁନ୍, ମୋର୍ ଚିକେନ୍ କଷା ଚାଲ୍ଲା। ଚିକେନ୍ ପୁରା ସରି, ମାନେ ସାଧା ବନେଇ ଦେଇଥିଲି ନା। ଆଉ ଏଇଟା ଦେଖୁନ୍, ମୋର୍ ଚିକେନ୍ ଯେହେତୁ ହେଇଗଲା ବୋଲେ ମୁଇଁ ଭାତ୍ ବାଢ଼ି ପଲେଇ ଆଇଛେଁ। ଭାତ୍ ତାଙ୍କର୍ ଲାଗି ଫାର୍ଷ୍ଟ ରଖବାର୍ ପଡ଼୍ସି। ସେ ଯେହେତୁ ଲେଟ୍ ଆଏସନ୍, ସେଥିର୍ ଲାଗି ତାଙ୍କର୍ ଲାଗି ମୁଇଁ ଫାର୍ଷ୍ଟ ରଖିଦେସି, ତାପରେ ଆମର୍ ଲାଗି ବାଢ଼୍ସି। ଆଉ ଆମର୍ ଲାଗି ବି ସାଇଡ଼୍ରେ ବାଢ଼ି ଦେଇଥିଲି ବୋଲେ ବାକିର ଭାତ୍ ଥିଲା ବୋଲେ ଏଟାକେ ପଖଲେଇ ଦଉଛେଁ। ଆଉ ଇନ ଦେଖୁନ୍, ମୋର୍ ଖୁରି ଗିନା କିଛି ଥିଲା, ଇଟାକେ ରଖବାର୍ ଥିଲା ମୋର୍ କଡ଼େଇ ମାନେ ଦେଖୁନ୍ କେତେ ସାରା ଆଗରୁ ସବୁ ପଡ଼ିଛେ। ଇଟା ସବୁ ସଫା କର୍ମି ବୋଲିକିରି କିନି ବାହାର୍ କରିଦେଇଥିଲି। ହେଲେ କାମ୍ ପଡ଼ଲା ବୋଲେ ମୁଇଁ ଆଉ ସଫା ନାଇଁ କରିଥି, ଜଗ୍ ଖାଲି ନର୍ମାଲ୍ ମାଜିକିରି ଧରି ଆନିଥିଲି। ଆଉ କେତେ ସାରା କଡ଼େଇ ଏକା ସାଙ୍ଗେ କେନ୍ କେନ୍ ଦିନ କିନି ଏନ୍ତା ପଡ଼ିଯାଉଛେ ଯେ ଆଉ ନାଇଁ କୁହନ। ମୁଇଁ କିନି ଧୁଏ ନାଇଁ କେନ୍ସି ଜିନିଷ୍ଟା, ପାଣି ଟିକେ ପିଇଲେ ହେଲେ ବି ମୁଇଁ ପୁରା ମାଜସି। ଆଉ ଇ କଡ଼େଇ କିନି ବହୁତ୍ ପତଲାଟା, ବଡ଼୍ କଡ଼େଇ ଲେକିନ୍ ବହୁତ୍ ପତଲାଟା ଏ ବୋଲେ କଲା ଦୁସୁଥିସି। ଆଉ ଏଇଟା ଆମର୍ କୁକର୍ର ଢକନ୍ ଥିଲା ସେନୁ। ଦେଖୁନ୍, ଆମର୍ ଖାନା ପିନା ହେଇଗଲା ପରେ ସବୁ ମଞ୍ଜା ଧୁଆ ହେଇଯାଉଛେ। ଗ୍ୟାସ୍ଟା କିନି ମୋର୍ କାଁ କରି କେଜାନେ ସେ ଡାଲି ସବୁ ସିଟି ମାରିଦଉସି ବୋଲେ ଜଲ୍ଦି ହିଁ ଖରାପ୍ ହେଇଯାଏସି ବୋଲେ ଡେଲି ମାଜବାର୍ ପଡ଼୍ସି। ଆଉ ଏଇଟା ଦେଖୁନ୍, ତଲ୍ ବି ସବୁ ମଜା ଧୁଆ କରିଦଉଛେଁ, ସବୁ ପୁରା ମାଜିକିରି ସବୁ ସଫା କରିଦେସି। ଆଉ ହଁ, ମୋର୍ ଭିଡିଓ ମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର୍ ଆଣ୍ଡ ସବସ୍କ୍ରାଇବ୍ ଜରୁର୍ କରବେ। ଫ୍ୟାମିଲି ଫ୍ରେଣ୍ଡ ମନ୍ ସାଙ୍ଗେ ବି ଟିକେ ସେୟାର୍ କରିଦେବେ। ଆପଣମାନଙ୍କର ଗୁଟେ ଗୁଟେ ସପୋର୍ଟ ହିଁ ମତେ ଆଗକେ ବଢ଼େଇ ପାରବା। ଆଉ ଦେଖୁନ୍, ମୋର୍ ଗ୍ୟାସ୍ ସଫା ହେଇଗଲା ପୁରା, ଗ୍ୟାସ୍ ସଫା ହେଇଗଲା। ଆଉ ତଲର୍ଟା ବି କି ଯେନ୍ଟା ମାଜିଥିଲି, ଏଇଟା ଦେଖୁନ୍ ପୁଛି ଦଉଛେଁ, କିଚେନ୍ ସବୁ ଧୁଇମି। ଏତ୍କି କଲା ପରେ କିନି ଘର୍ ଭିତରେ ଗଲା ପରେ ଦେଖୁନ୍, ଇଟା ମାନେ କେନ୍ତା ନାଟକ୍ କରୁଛନ୍। ଇଟା ସବୁ ଫିକି ଦେଇକିରି କିନି ଯେନ୍ତା କଚଡ଼ା କରୁଛନ୍ ଯେ ଆଉ ନାଇଁ କହୁନ। ଗୁଟେ ଆଡ଼େ ସଫା କଲା ବେଲେ ଆଉ ଗୁଟେ ଆଡ଼େ ସାନ୍ ନିନି ପକେଇ ଦେଇଥିସି। ଯେତ୍କି ବି କହିଲେ କାଁ କରବ, ସେ ଛୁଆଟା ଏ, ତାକେ କେତେ କହିବ? ଆଉ ଏତ୍କି ବୋତଲ୍ ସବୁ ଥିଲା, ଚାଲୁନ୍ ମୁଇଁ ଧୁଇ।